ଆମେ ଆପଣଙ୍କୁ ପହଲା ଭିଡିଓରେ ଦେଖେଇଥିଲୁ ଚାରା ପକାବାରଟା ଏପୁଲର, ଆମର ସେଓ। ତ ଆମର୍ ଦେଶୀ ଟେକ୍ନିକ୍ ଅନୁସାରେ ଆମେ ଯେନ୍ ପକେଇଥିଲା ସେଓ ଚାରା, ଆମର୍ ତିନିଟା ଆଁକୁରିଛେ ସେଥିର୍ ଭିତରୁ। ତ ସେ ଯାହା ବି ହଉ, ଆମେ ସକ୍ସେସ୍ ହେଇଛୁଁ। ଆପଣମାନେ ବି ଯଦି କେବେ କରବେ ବେଲେ ସେଓ ଚାରା ଇ ଅନୁସାରେ ବାହାରବା। ତ ଆପଣ ମୋର୍ ପହଲା ନମ୍ବର ଭିଡିଓ ଦେଖବେ, ଆମେ କେନ୍ତା ପକେଇଥିଲୁ ସେଓ ଚାରା, ଆଉ ସେ ସେଓ ଚାରା ଆଜକା କେନ୍ତା ଆଁକୁରିଛେ। ଆପଣମାନେ ଦେଖିପାରୁଥିବେ, ଆମର୍ ଇନେ ତିନିଟା ଚାରା, ଗୁଟେ ଚାରା ଇଟା ବାହାରୁଛେ। ଦେଖୁନ୍, ଇଟା ଗୁଟେ ଚାରା ବାହାରୁଛେ, ଅଲରେଡ଼ି ଆମର୍ ଦୁଇଟା ଚାରା ବାହାରି ସାରିଛେ। ଇଟା ହଉଛେ ସେଓ ଗଛ୍, ଯେନ୍ଟା କି ଏପୁଲ କୁହାଯାଉଛେ। ଆମର୍ ଓଡ଼ିଶାରେ ନାଇଁ ହେଇପାରବାର୍, ଇଟା ଆମର୍ ଜାମ୍ମୁ କାଶ୍ମୀର ସାଇଡ଼୍ରେ ହଉଛେ। ଆଉ ଆମେ ଇଟା ଓଡ଼ିଶାରେ କରିଛୁଁ, ଆଉ ସେଟା ସକ୍ସେସ୍ ହେଇଛେ।